ଏନାଉନ୍ସ କାଣା ହଉଛେ ଶୁନୁନ୍। Buy one get one free ice cream। ଲୋକଙ୍କର ଭିଡ଼ ଦେଖୁନ୍, ଲେହେତି ଦୁଲି ଇନୁ ଲାଗି ବି ଦିଶି ଗଲାନ। ପଟି ନ ପଟି ଏକଲା ବସବାରଟା। ଝିଅମାନଙ୍କର ଲାଗି ଭେନିଟି ବ୍ୟାଗ୍ ମାନେ ଏଇଟା ମିଲୁଛେ ଦେଖୁନ୍। ଭିଡ଼ ଦେଖିପାରୁଥିବେ ଆପଣ। ଏବେ ବି ଭିତରେ ବି ଆମେ ମୁସ୍କିଲ ଯିବାର ଲୋକ, ମୁସ୍କିଲ ଯିବାରେ। ଦେଖୁନ୍, ଏଠି ବାବୁଟେ ବି ଦେଖିପାରୁଥିବେ ଆପଣ। ଏଇଟା ଲାଗିଛନ୍, କନେ ଦେଲେ ନ ଇଛାକେ। ଦେଖୁନ୍, ଯାତ୍ରା ଦେଖି ଯିବୁ, ସବେ ହଁ କହୁଛନ୍, କାହାକେ ନାଇଁ ମାନୁଛନ୍, ପଲଉ ଇନ, ଖର୍ଚ୍ଚା ହେଇଯିବା। କୁକୁର ମାନକେ ହଁ ବୋଲୁଛନ୍, ଯାତ୍ରା ଦେଖି ଯିବୁ ବେଲେ, ପଲେଇ ଗଲେ ଆମେ ଖର୍ଚ୍ଚା ହେଇଯିବା। ତ ଚାଲୁନ୍, ଲେହେତି ଦୁଲି ସାଇଡ୍ କେ ଦେଖମା। ଦେଖୁନ୍, ସୁନ୍ଦର ଜାଗା ଦେଖୁନ୍ ଇନ। ଦରକାର ନାଇଁ ରେ, ମିନିଟା ଫୁକା ଦେଖୁଛେ ଦେଖୁନ୍, 10 ଟଙ୍କା ଦେଇଦେମା। ଧର୍, ଲେ। ନେମି କହୁଛେ ହେଲା, ଦେଖୁନ୍, ରିଟର୍ନ କରିଦେମି। ନବାକୁ ଆଏ କହୁଛେ ଦେଖୁନ୍, ହେଲେ ମୁଇଁ ନି ନିଆ, 10 ଟଙ୍କାଟେ ଦେଇଦେମା। ମିନିଟା କେତେ କ୍ୟୁଟ୍ଟା ବିକୁଛେ, ଭଲ୍ ଲାଗୁଛେ। କେତେ ଟଙ୍କା? 20 ରୁପିଆ। ଦେଖୁନ୍। 20 ଟଙ୍କା ଦେଇଦେମା ନିନିକେ। ଲେ, ଏଇଟା ନେ। ଧର୍, ନେ, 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 ଏ। ଜାନୁଛି। ଏ ନିନି, ଏ। ନେଇ ଯା। ଦେଖୁନ୍। କ୍ୟୁଟ୍ ନିନି। ଦେନା ଯାତ୍ରା ଦେଖବା। ଏଇ ଜାଗାରେ ଦେଖୁନ୍, ଲେହେତି ଦୁଲି କି କେନ୍ତା ବସିଛନ୍। ଆମର ବି ମନ୍ ଅଛେ, ହେଲେ ଏକଲା ମଜା ନାଇନ। କାଁ ବୋଲୁଛନ୍ ଆପଣ? ଆମରଟା ଇନ ମନ୍ ଅଛେ, ଆମେ ଏଇଟା ବସଲେ ବି ଯଥେଷ୍ଟ। ଦେଖୁନ୍, 10-5 ଟଙ୍କିଆ ଘଡ଼ି ବି ଦେଖିଦଉନ୍। ହେଲିକପ୍ଟର ଉଡ଼ବାର ମନ୍ ଅଛେ, ହେଲେ ଏତେ ବି ବଜେଟ୍ କମ୍ ନାଇନ। ହେଲିକପ୍ଟର ଦେଖୁନ୍। ଦେଖବାର୍ କେ ମିଲିଛେ, ବାବୁଟେ ହେଇଛେ, ମୟୂର ସାଜିଛେ ଏଇଟା, ମୟୂର ନା ମୟୂରୀ। ବାବୁଟା କେତେ ବାହାରି ଗଲା। ବର୍ତ୍ତମାନ ଯେନ୍ ଜାଗାରେ ଯାତ୍ରା ହଉଛେ, ସେ ଜାଗାକେ ଯାଉ, ଖଣ୍ଡଗିରି ଆଉ ଉଦୟଗିରିକେ ଆଗକେ ଗମନ କରୁ। ଭିଡ଼ରେ ଯିବାର୍ ଲାଗି ବି ଟିକେ ଟାଇମ୍ ଲାଗୁଛେ, କାଁ ହେଲା ଯେ ଏତେ ଭିଡ଼ରେ ଛିଲବାର୍ ଲାଗି ଆଉ ଏତେ ଗରମରେ ଯିବାର୍ ଲାଗି ବି ଟିକେ କଷ୍ଟ ଲାଗୁଛେ। ତ ଯାଉଁ ଧୀରେ ଧୀରେ ଚକା ବଢ଼ଉଁ, କେନ ପେଟ୍ରୋଲ ସରିଛେ ଯେ ନିଜର ଗୋଡ଼ ହାତେ ଚଲବା, ଆଗକେ ବଢ଼ଉଁ। ତ ଝିଅମାନଙ୍କର ଲାଗି ଦେଖୁନ୍, କେତେ ସୁନ୍ଦର ସୁନ୍ଦର ନେକଲେସ୍ ମାନେ ଅଛେ। ଇହାଦେ ଏଣ୍ଟ୍ରି କର୍ମା ଖଣ୍ଡଗିରି ମନ୍ଦିର ଉପରକେ। ଚାଲତେ ଯିମୁ, ଏତେ ଭିଡ଼ରେ ଯିବାଟା ତ କଷ୍ଟ ଲାଗୁଛେ, ହେଲେ ଯିମା। ଯେତେ ବି କଷ୍ଟ କରବାର୍ ପଡ଼ଲେ ବି ଆମେ ଯିମୁ। ଇହାଦେ ଠେଙ୍ଗା ପିଲା, ଇଆଡ଼ୁ ହେଲେ ସିଆଡ଼ୁ ପଶି କରି ପଲେଇ ଯିମୁ। ଇଆଡ଼େ ଦେଖୁନ୍, ଇଆଡ଼େ ପୂଜା ହଉଛେ, ଆମର ଭୁଆ ହଉଛେ, ଆମର ବାବା ମାନଙ୍କର। ଇଆଡ଼େ ଆମର ବାବା ଦେଖୁନ୍। ଇଆଡ଼େ ବାବାଟେ ଦେଖୁନ୍ କେନ୍ତା ଅଛନ୍ ଯେ। ଇଆଡ଼େ ପୂଜା ହଉଛେ। ଇଆଡ଼େ ଗୁଟେ ପୂଜା ହଉଛେ, ଇନ ବି ବାବା ମାନେ ଅଛନ୍। ଯେ ହାତ ଦେଖବାର୍ ଭକ୍ତି ଶ୍ରଦ୍ଧାରେ ହାତ ବି ଦେଖେଇ ହଉଛନ୍, ଯେ ଯେନ୍ତା ଦେଖବାର୍ କଥା। ଦେଖୁନ୍, ଇନ ପାନି ବି ଦେଖୁଛନ୍ ବାବା ମାନେ। ଦେଖୁନ୍। ଇ ଜାଗାରେ ବି ବାବାଟେ ଅଛନ୍। ନିଜର ଭବିଷ୍ୟତ ଯେ ଯେନ୍ତା ପାରଲା ଦେଖେଇ ହଉଛନ୍, ଇ ଜାଗାରେ ପୂଜା କରୁଛନ୍ ସମସ୍ତେ ଭକ୍ତି ଶ୍ରଦ୍ଧାରେ। ବାବା ଆର୍ତ୍ତତ୍ରାଣ ଯେନ୍ ଆମର ଟିଭିରେ ଦେଖି ପାରୁଥିବେ, ଏଇ ବାବା ଅଛନ୍ ଇନ, ତାଙ୍କର ଚିକିତ୍ସକ ଯେନ୍, ଆମର ଦେଖିକି ଯେନ୍ ଠିକ୍ କରୁଛନ୍, ସେ ବାବା ଆସିଛନ୍ ସାଧୁ ମହାକୁମ୍ଭ ମେଲାରେ। ତ ଇନ ଗୁଟେ ବାବା ଆସିଛନ୍, ତାଙ୍କର ଇଣ୍ଟରଭ୍ୟୁ ନଉଛନ୍, ଦେଖୁନ୍। ଆମର ଅନେକ କ୍ଷେତ୍ର ମଧ୍ୟ ଅଛି, ଯେତେବେଳେ ମୁଗଲ ଶାସନ କଲେ, ଗୋଟେ ହିନ୍ଦୁ ମନ୍ଦିରକୁ ତଳି ଭାଙ୍ଗି ଦାବି ଦେଇକିରି ମଧ୍ୟ ସେଇ ସମୟ ହୋମ ହଉଛେ, ହୋମ କରୁଛନ୍ତି ଦେଖ। ସବୁ ମାନେ ଅଛନ୍। ସକାଳ ବେଲେ ଦିଶତା, ଇହାଦେ ନାଇଁ ଦିଶବା। ସେ କାନ୍ଥରେ ପଥରରେ କଟା ହେଇଛି, ଇନ ବାବା ମାନେ ରହୁଛନ୍। ଉପରକେ ଯିବାର ଲାଗି ଚେଷ୍ଟା କରୁନ୍। ଲୋକ୍ ତ ଇଆଡ଼ୁ ବି ଚଢ଼ି ଯାଉଛନ୍, ହେଲେ ଇନ ବିପଦ ଅଛେ, ତ ଆମେ ଆଗେ ଯେନ୍ ୱେରେ ଯିବାର କଥା ସେ ୱେରେ ଯିମା। ରାସ୍ତାରେ ଯିମା। ଅଲଗା ଅଲଗା ରାସ୍ତା ଅଛି। ଇଆଡ଼େ ସିଆଡ଼େ ଯିମା, ଗୋଡ଼ ହାତ ବି ଭାଙ୍ଗବାର ଚାନ୍ସ ଅଛି, ତ ଆମେ ପ୍ରପର୍ ୱେରେ ଯିମା। ଧୀରେ ଚଢ଼ବା ଲାଗି ଷ୍ଟାର୍ଟ କଲା ଫେର୍। ଦେଖୁନ୍, ଇଟା ସେ ମନ୍ଦିର, ବଟ୍ ଇନକେ ତ ତାଲା ଦେଇ ଦେଇଛନ୍, ଇନକେ ଏଲାଉ ନାଇଁସେ। ମନ୍ଦିର ଅଛେ, ବାକି ଏଲାଉ ନାଇଁସେ ଇ ଜାଗାକେ, ମୋବାଇଲ ବି ଏଲାଉ ନାଇଁସେ ଭିତରେ ଗଲେ। ଦେଖୁନ୍, ତ ଚାଲୁନ୍ ରିଟର୍ନ ଯିମା, କାଁ କର୍ମା, ବନ୍ଦ ତ ହେଇଯାଇଛେ। କେନ୍ତା ଭିଉ ଦେଖୁଛେ, ଦେଖୁନ୍, ଦେଖିପାରୁଥିବେ। ତ ଇଟା ଖଣ୍ଡଗିରି ଉପରନୁ କେନ୍ ଭ୍ୟୁ ଯେନ୍ତା ଦିଶୁଛେ ଦେଖୁନ୍, ଟୋଟାଲ ଖଣ୍ଡଗିରି ଏରିଆଟା ଦେଖୁନ୍, ଭୁବନେଶ୍ୱର ସିଟିଟା କେନ୍ତା ଦିଶୁଛେ। ତ ଆମେ ଥିଲା ସେ ଜାଗାରେ ଭିଡ଼ ଦେଖି ପାରୁଥିବେ, ଦେଖୁନ୍। ଭିଡ଼ ଇଟା ଦେଖୁନ୍। ବର୍ତ୍ତମାନ କେତେ ଉପରକେ ପଲେଇ ଆସିଛୁ। ସେଇଟା ହେଲା ସେ ଜାଗାକେ ଆମକେ ଯେଇ ନି ଦେବାର୍, ସେ ଜାଗାକେ ଏଲାଉ ନାଇନ ଇହାଦେ। ସେ ଜାଗାକେ ଏଲାଉ ନାଇନ ବୋଲେ ପଛେ ଯିମା, କାଲି ସକାଲେ ଆସ୍ମା ଆଉ ଯିମା ଦେଖି। ଲାଇଟ୍ରେ କେନ୍ତା ସଜେଇଛନ୍ ଦେଖିପାରୁଥିବେ। ଦେଖୁନ୍, ଖଣ୍ଡଗିରି ଉଦୟଗିରି ଗୁମ୍ଫାକେ ବୁଲି ଯିବାର୍ ଲାଗି ଆରେ 25 ଟଙ୍କା ପଡୁଛେ, ଇଣ୍ଡିଆନ୍ ଲାଗି 25 ଟଙ୍କା, ବାକି ଫରେନର୍ ଲାଗି ପଡୁଛେ 300 ଟଙ୍କା। ଦେଖୁନ୍, ଜୁମ୍ରେ ଦେଖିପାରୁଥିବେ। ତ ଇହାଦେ ତ ବନ୍ଦ ଅଛେ, ନେକ୍ସଟ କାଲି ଯଦି ଆସ୍ମା ବୋଲେ ଟିକେଟ୍ କାଟ୍ମା, ଭିତରକେ ଯିମା, ବୁଲି ଦେଖି ଯିମା। ଖଣ୍ଡଗିରି ଉପରୁ ଓହ୍ଲେଇ ଆସିଲି, ଝାଲ ବି ଦେଇଦେଲାନି। ଯୋଉ ଆଗକେ ଦେଖମା, ଭୋକ୍ ବି ଲାଗି ବସଲାନ। ଧୀରେ ଧୀରେ କରି ଆଗକେ ବଢୁନ୍, ଧୀରେ ଧୀରେ ଘରକେ ବି ବାହାରମା। ସାର୍କେ ତ ଏଲାଉ ନାଇନ। ନେକ୍ସଟ ଦେଖମା, କାଲି ଦେଖମା କାଣା ଅଛି। ଡେ 3ରେ ଦେଖୁନ୍ କାଣା ଭିତରକେ କାଣା ହେବା।